ବାବା, କେତେ ଦିନ କାଲଟେ ରହେଲା ନ। ବାବୁ, ନମସ୍କାର। ଖୁସ୍ ରହ ବେଟା, ଖୁସ୍ ରହ। କାଲି ଆମେ ଟିକେ ବାସନ୍ତୀ ସାଥେ ମନ୍ଦିର ଯାଉଛୁ ତ। ମନ୍ଦିର ଯାଉଛ ବେଟା? ହଏ। ନୂଆ ବରଷଟା ବେଲେ ଟିକେ ଆମେ ମନତ କରିଥିନୁ ମନ୍ଦିର ଟିକେ ଯିବୁ ବୋଲି। ହଁ, ହଁ। ଆଉ ଟିକେ ଦେଖା କରିଦେବୁ ଆମର ଘର ଆଡ଼େ। ହଁ ବେଟା। ଠିକ୍ ଅଛି, ଆମେ ଆଉଛେ। ହଁ, ହଁ। ଠିକ୍ ଅଛି। ଏଟା କେନର ପିଲା ଜାଣିଛୁ? ଏଟା ଆମରି ପଞ୍ଚାୟତର ପିଲା। ଏଟା ସେ ରବୀନ ପୁଅ କାଲିଆ। ହଁ, ହଁ। ବୁଝିଲୁ? ହଁ। ହେଲେ ତାର ବୁଆରେ ଟିକେ ଭୁଲ ଲାଗି ମୁଇଁ ଏ ପିଲା ଠାନୁ ବଦଲା ନଉଥିଲି। ହେଲେ କାଁ କରବୁ? ଏଡ଼କିଟେ ପିଲା ଥିଲା, ଏଡ଼କି ଦିନୁ ମୁଇଁ ତାହାକେ ଗବର ଠାନେ ବିକି ଦେଇଥିଲି। ହଁ। ବୁଝିଲୁ? ହେଲେ ସେ ଗବର ଠାନେ ରହିକରି ଏତେ ବଦମାସି ଶିଖିଛେ, ଏତେ ବଦମାସି କଲା ଯେ 2020ରେ ମାସ୍କ ଲଗେଇକି ଲୋକଙ୍କୁ ଠକୁଥିଲା। ଆର୍ କାଣା ସିନେ ଭଲ୍ ଲାଗଲା ଆଜି ମିଟ୍ କରିଦେନି। ହଏ। ରହ, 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 ଗବରର ଫୋନ୍ ଆସଲାନ, ରହ, ରହ, ଟିକେ ଲାଇନରେ ରହ। ହ୍ୟାଲୋ। ହଁ, ଗବର ଆଜ୍ଞା। ଆଜି ତ ଠେଣ୍ଟ ବେଟ୍ କରିଛୁ ଯେ। ଠିକ୍ ଅଛେ ଆଜ୍ଞା। ଠିକ୍ ଅଛେ, ଠିକ୍ ଅଛେ, ସନ୍ଧ୍ୟାରେ ମୁଇଁ ପହଞ୍ଚେଇ ଦେମି, ଜାଣା ବି ହଉ। ଠିକ୍ ଅଛେ। ବାଃ, ଗବର ଇଟା ମତେ ଫୋନ୍ କଲାନ, କେନ୍ତା କରମି ରେ ମୁଇଁ? ତାହାକେ ତ ଠେଣ୍ଟ ବେଣ୍ଟ ନାଇଁ କରି, ମୁଇଁ ଆଜି ଗର୍ଲଫ୍ରେଣ୍ଡକେ ମିଟ୍ କରି ଉଡ଼ି ନେଇଛି। କେନ୍ତା କରମି ମୁଇଁ? ଇଏ ତ ଗୁଟେ ଦିଶବାର୍ ନାଇଁ ବୋ ଇଆଡ଼େ। କେନ୍ତା କରମି ହେ ଭଗବାନ, ଫସିଗଲି ନ ଇଆଡ଼େ ମୁଇଁ, କାଲିଆ ଫସିଗଲା ଆଜି। ଆଜ୍ ଫସିଗଲା କାଲିଆ। ବୁଆ, ଗବର ତ ମତେ ଚାକିରିରୁ କାଢ଼ି ନେବା ରେ ବୁଆ, କେନ୍ତା କରମି? ଏ ବୁଆ, ଫସିଗଲି ନ ଇନୁ। ଏ ହେ ବୁଆ, ଉକିଲ ଯୁଡ଼େ ଆଇଲେ ନ। ହେ ବୁଆ, କାଲିଆ, ବେଙ୍ଗ ଖିଆ, ଚକୋଲେଟ୍ ଖିଆ, ସାପ ଖିଆ ଟ୍ୟାଲେଣ୍ଟ ଟିକେ ଦେଖା, ଉକିଲ ମାନେ ଆଉଛନ୍। ପଇସା, ସୁନା। ଏ ବୁଆ, ତୁମ ପରଦେଶୀ, ଜନା ନାଇଁ ପଡ଼ବା ଯେନ। ଏ ନନି ମାନେ ଅଟକ, ଅଟକ। ଅଟକ ବୋ। କାହିଁ ଯାଉଛ? କାହିଁ ଯାଉଛ? କାହିଁ ଯାଇଥିଲ ଏଟା? କାହିଁ ଯାଉଛ? ପ୍ରୋଗ୍ରାମ? ପ୍ରୋଗ୍ରାମ ବାଲେ ତୁମେ? ଇବା ହେନ ମାସ୍କ ଚେକିଂ ଚାଲିଛେ, ବିନା ମାସ୍କରେ ଯାଉଛ। ଏ ବୁଆ ରେ। ମାସ୍କ ପଛେ ନାଇଁ ପିନ୍ଧି। ଆମର ତ ମାସ୍କ ନାଇଁ ନ। ପ୍ରୋଗ୍ରାମ ବାଲେ ଟଙ୍କା ପଇସା ଦଉଛି ବା। ଚାପି ନେମି। ହେ ବୁଆ, ସୁନ୍ଦରୀ ଟୁକେଲ ଲେଗା। ଫସେଇ ଦେତି ରେ ମା। କାଣା ଦେଖୁଛୁ ରେ? ଡିଷ୍ଟର୍ବ ହେଇଗଲା ରେ, ସେଟିଂ କରସି। ଗୁଟେ ରୁମାଲ, ଗୁଟେ ମାସ୍କ ଅଛେ, ନେବ? ହଁ, ହଁ, ହଁ। ଏ ବା ଲାଗୁଛେ। ଚିନ୍ତା ନାଇଁ କର, କାଲିଆ ଅଛେ। ଦିଅ। ନିଅ ରୁମାଲ, ମାସ୍କ, ପିନ୍ଧି ପକ ଜଲଦି। ଏ ବା, ବତର ପଡଲା ରେ, ପ୍ରୋଗ୍ରାମ ବାଲେ। ହେଲା ତ? ଠିକ୍ ଅଛି, ଯାଅ। ଯାଅ, ଯାଅ। ଯାଅ। ମୋର୍ ପିନ୍ଧରାଲା ନ। ମୋବାଇଲ, ଏ ବୁଆ, ଏଥିରେ ମୋବାଇଲ ରେ ବୁଆ, ପଇସା ରେ ବୁଆ। ଏ ବାପେ। ଏ ବୁଆ, ଦୁଇ ଦୁଇଟା ମୋବାଇଲ। ଇଟା ମୋର୍ ଏକ୍ସ ଗର୍ଲଫ୍ରେଣ୍ଡକେ ଦେମି, ଇଟା ମୋର୍ ୱାଇ ଗର୍ଲଫ୍ରେଣ୍ଡକେ ଦେମି, ଇଟା ମୋର୍ ଡବ୍ଲୁ ଗର୍ଲଫ୍ରେଣ୍ଡକେ ଦେମି, ଇଟା ଗବ୍ବରକେ ଦେମି, ଶଲାକେ ବେଟା ବନେଇ ଦେମି। ଏ ହେ ବାବୁ ଲିକା ବକରା ଫେର୍ ଗୁଟେ ଆସଲାନ। ଟାର୍ଗେଟ। ଏ ରହ, ରହ ବାବୁ। କାଁ ହେଲା ଆଜ୍ଞା? ଆଗେ ପୁଲିସ ଚେକିଂ ହଉଛେ ହୋ, ମାସ୍କ ଚେକିଂ ହଉଛେ, କେନ୍ତା କରବ? ମାସ୍କ ନାଇଁ ପିନ୍ଧି, ଏ ମାସ୍କ ଫସିଯିବ। ଚିନ୍ତା ନାଇଁ କର, ମୁଇଁ ଗୁଟେ ମାସ୍କ ଦଉଛେଁ, ପିନ୍ଧି ନେବ। ହଁ ଆଜ୍ଞା। ଇ ମାସ୍କ ଗୁଟେ ପିନ୍ଧବ ଆର୍ ଯିବ। ପୁଲିସ ତମକୁ ଛେକେ ନାଇଁ, କିଛି କରେ ନାଇଁ, ମନ୍ନା ଧରିଦେବ ହୋ, କାଲିଆ। ବୁଝିଲ କି ନିଅ? ବଲିକା ବକରା। ଚିନ୍ତା ନାଇଁ କର, ଆରାମ ସେ ଯାଅ ଆଜ୍ଞା, ଆରାମ ସେ ଯାଅ। ବୁଝଲୁ ଶ୍ୟାମ, ଏତେ ଅନ୍ୟାୟ ଅତ୍ୟାଚାର କରିଛେ ଇ କାଲିଆ। ହବ, ଗାଡ଼ି କେନୁ ଆନଲ ବୋ? ପୁରା ନୂଆ ଦିଶୁଛେ ପୁରା। ଏ ବୁଆ, ନି କହନ, କାଲି ଗୁଟେ ଠେଣ କରି ପିଲାକେ ମାସ୍ ପିଠେ ନେଇକିରି। ଚିନ୍ତା ନାଇଁ କର। ମନେ ମାରି ଦେଇଛ ବୋ ଗାଡ଼ି। 20 ଟଙ୍କା ତେଲ ଏଇଟା 10 କିଲୋମିଟର ଆସଲୁ ନ। ଇନୁ ଠେଣ କର୍ମା ଯୋ କୁକରା ଚିମରା ନେମା ନୂଆ ବରଷ ଲାଗି, ଚାଲ। ଯା ଧରି ଆସ। ହେ ବୁଆ, କାଲିଆକେ ଡରେ ନେଲା ନ ରେ। ଦାଦା ସବର, ଦାଦା ସବର, ଦାଦା ସବର, ଏ ମତେ ବାଡ଼ି ଦେଖଉଛେ, କାଲିଆକେ। ଗବ୍ବର ଦାଦା ହେଇକିରି ତୁମେ କିଛି ଭ୍ୟାଲୁ ନାଇଁ ହୋ। କାଁ କଲା ବୋ ହେ? ତତେ ଫେର୍ ମୋର୍ କାଲିଆ ଭାଇକେ ଡରେଇ ଦେଲା? ହଁ। କିଏ ରେ ସେ? ରହ ତ, ମୁଇଁ ଯାଉଛେ। ଇ ପିଲାଟା। ବାବୁ, ଏ କୁକରା ବାଲା, ତୁଇ ଏ ପାଞ୍ଚପାଲି ଏରିଆରେ ମୋର୍ ନାଁ ଅଛେ, ଦାଦା ସବର କହିଲେ ଲୋକ୍ ଡରିକି, ତା ମାନେ ବିଛାନ ଛାଡ଼ିକି ପଲାସନ୍। ତୋର୍ ସାନ ଭାଇ ଆସଲା, କୁକରା ଗୁଟେ ନାଇଁ ଦେଲୁ, କାଣା ଧନ୍ଦା ଚାଲିଛେ ଇଟା? ତୁଇ ଗୋବରର ଭାଇ ସବରକେ ଜାନିଛୁ କି ନାଇଁ? ମୋର୍ ସାନ ଭାଇ କାଲିଆ, କାଣା ତାକେ କଲୁ? ପାଞ୍ଚପାଲି ଏରିଆ ମତେ ଡରସନ୍। ଦାଦା, ମୁଇଁ ତୁମକେ ନାଇଁ ଜାନିଥାଇ ଦାଦା। ମୁଇଁ ନାଇଁ ଜାନିଥାଇ ଦାଦା, ତୁମେ ଗୋବରର ଭାଇ ସବର ବୋଲିକିରି ମୁଇଁ ନାଇଁ ଜାନିଥାଇ ଦାଦା। ମୋର୍ ପାଖେ ଯାହା ଅଛେ ତାହା ନେଇଯାଅ। ଏ ବାବୁ, ଦେ ରେ ବାବୁ, ଜଲଦି କରି ଦେ ରେ ବାବୁ, ଜଲଦି କରି ଦେ। ଆଜ୍ଞା, ନଉନ। ଦେ ବାବୁ, ଜଲଦି। ମିଲୁନି, କୁକରା ଦେ। ପଇସା ଦେ। ଜଲଦି ଦେ, ଜଲଦି ଦେ। ବାବୁ, ଜଲଦି କରି ଦେ, ଜଲଦି କରି ଦେ। ଜଲଦି ଆସ। ଜଲଦି ଦିଅ। ଜଲଦି ଆସ ବାବୁ। ଜଲଦି ଆସ, ଜଲଦି ଆସ। ହଁ ଆଜ୍ଞା। ଏ ବୁଆ, ନହେଲେ ହାତୀ ଏନ୍ତା ଦିଶୁଛୁ ବୋଲି ଡରିକିରି ଫସା ଦେଇଦେଲା ବୋ। ଏଟାକେ ଡରେଇ ଦେଲି କି ନାଇଁ? ଶଲା ତାର୍ କଥା ଦେଖି ପେଣ୍ଟେ ହଗି ପକେଇଥିଲି ନ ବୋ। ଏ ବୁଆ, ଦାଦା ସବର। କାଁ କରମି କହ? ଗୋବର ଆଜି ଖୁଶ ହେଇଯିବା, ଚିନ୍ତା ନାଇଁ କର। ପର୍ଛା ଦୁଇଟା କୁକୁରା ଆଜି ରାନ୍ଧି ଖାଇନେମା। ଗାଡ଼ି, କୁକୁଡ଼ା, ପଇସା ସବୁ ମାଲେମାଲ, ନୂଆ ବରଷ ଆଜି ଔଷଧ ନ। ତାକେ ଡରେଇ ଦେଲି ସିନା, ମୁଇଁ ହଗି ଦେଇଥିଲି ନ ରେ ବୁଆ। ନାଇଁ କହ ପିଲା। ଯା, ଯା, ଯିମା, ଯିମା। ଚାନ୍ଦା ନାଇଁ ଦିଅ କାଁ ହୋ, ଦିଅ, ଚାନ୍ଦା ଦିଅ। ଯାହା ରଖିଛ ଦିଅ, ଆଜି ବିକ୍ରିଟା। ଭଲ୍, ଭଲ୍। ଏନ୍ତା ଦଉଥିବ ଚାନ୍ଦା, ବୁଝଲ କି ନି? ଗବ୍ବର, ତାର ଭାଇ ଆଇଛେ ସବର, ବୁଝଲ? ଦେଖ। ଓଇ, ନୂଆ ବରଷ ଚାନ୍ଦା ଦେ, ଗୋବର ଚାନ୍ଦା। ଗୋବର ସିଂ ମାଗିଛେ ଚାନ୍ଦା, ନୂଆ ବରଷ ଚାନ୍ଦା। ଠିକ୍, ଠିକ୍, ଠିକ୍। ଏ 10-5 ଅଧିକା ଦେବାର କଥା। ଠିକ୍, ଠିକ୍, ଠିକ୍। ବୁଝଲୁ? ନୂଆ ବରଷ ଗୋବର ଚାନ୍ଦା ଦେ। ବେସ୍। ସବର ଦାଦା, ବନେ ମିଲିଗଲା ନ, ଚାଲ, ଚାଲ। ସବର ଦାଦା, ପଇସା। ବୁଆ, ଡରିଗଲି ନ ବୁଆ, କୁକୁରା ତାରକେ ଜଲଦି ଛକ୍ ଛାଡ଼ିକି ପଲଉଁ, ନହେଲେ କାଣା କାଣା କରିଦେବେ ଟୁରେ ଯେ ଜଣା ନାଇଁ ପଡ଼େ। ଜଲଦି ପଲଉଁ। ଜଲା ହାତୀ ଏନ୍ତା ଦିଶୁଛ, ଲୋକ୍ ଡରିକିରି ଦେବେ ନା ହୋ, କାଲିଆ। ମୁଇଁ ଖାଏସି ବଲିଆ, ଆର୍ ମୋର୍ ପାଖକେ ଚାଲିଆ, ଚାଲ। ପଲାମା ଯୋ ହୋ। କାଲିଆ, ଗୋବର ସାଙ୍ଗେ ସାଙ୍ଗ ହେଇକରି ବାସନ୍ତୀକେ ବି ଚୁରେଇ ନେଇଯାଇଥିଲା। ହଁ, ଇଟା ସେ ବାସନ୍ତୀକେ ଚୁରେଇ ନେଲା ପିଲା, କାଲିଆ। ଗୋବର, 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 ଗୋବର। ଅନେ, ଉବର ନେ, ଗୋବର, ଗୋବର। ଗୋବର, ଗୋବର। ଏ କହମା, ତୁମର ପେମେଣ୍ଟ ମୁଇଁ ଦେଇ ନାଇଁ ପାରେ। ଆଜ୍ଞା, ସରକାର, ସରକାର। ଏ କାନିଆ, ନୂଆ ମନ ରଙ୍ଗ ଖାନି ଖାନି ଲାଗୁଛେ, କିଛି ନାଚ ଗାନା ହବ। ସରକାର। ପେଣ୍ଡ୍ରମ୍ ପ୍ଲସ୍ ମାରିକିରି ମୁଇଁ ଗୁରା ହେଇଯାଇଛେ ସରକାର। ତୁମେ କାଲିଆ କାଲିଆ ନାଇଁ କହ, ନୂଆଟା ଗୁଟେ ସେଟିଂ କଲି ନା। କହିଦେ ରେ ମହେନ୍ଦ୍ର, କହିଦେ ରେ। ନୂଆଟା। ରଙ୍ଗମଞ୍ଚ ଖାଲି ଖାନ୍ଦା ନାଇଁ ଲାଗବା ସରକାର। ତାର କନିଆ ଡଣ ନାଚି ପଲେଇଛେ। ସତେ। ପାଞ୍ଚ ଖଣ୍ଡ ଗାଁନୁ ଖୁଜି ଖୁଜି ଆଲୁନ ଆମେ, ନାଇଁ ପାଇବାର। ନାଇଁ ପାଇବାର ପରେ। ଏ ଶୁଣ। ସରକାର, ସରକାର, ସରକାର। ହଁ, ଆନିଆ କହ। ଆଠଣ ଗାଁ, ପାଞ୍ଚପନ, ଛତର, ତାର ଗଲିରେ ନାରକନିଆ ଡଣ ନାଚୁଛେ। ଆମେ ପତା ଲଗାଲୁନ ସରକାର। ମାନେ ଉଣ୍ଡାମ ଆମେ ଡଣ ନାଚବ। ଆମେ ଯାଉଛୁ ଆଣବାର୍ ଲାଗି ସରକାର। ଚାଲ ବେ। ଏତ୍କି ବେଲ୍ ଗଲାନ ଯେ, ଶଳା କାନିଆ ନାଇଁ ଆବାର୍ ଦେ। ବାସନ୍ତୀକେ ଧନି କରି ଆନେ ଜଲଦି। ଏ ଶଳା ହବା! ବାସନ୍ତୀ କେବେ ମିଲେ ଆସେ? ସେ ତାର୍ ନାଁ ମୁଇଁ କୁକୁଡ଼ା ରକତଥି ଲେଖିକି ରଖିଛେ। ସେ କେବେ ତୋର୍ ନାଁ ନି ଆସେ। ତୁଇ ଯେତେ ଡାକବାର ଅଛି ଡାକ। ଏ, ମୁଇଁ କୁକୁଡ଼ା ରକତଥି ଲେଖ କି ଘୁଷୁରା ରକତଥି ଲେଖ, ବସନ୍ତ ଅଛେ ମାନେ ବାସନ୍ତୀ ଅଟୋମେଟିକ ଆଏବା। ନି ଆସେ! ଆମ କାନ୍ତା କେ ଜାନ, ଯେ ନୂଆ ବରଷ ଦିନ ହେନ ଡେଗି ନାଚି ଆଉ ଦେବା, ଏଇଟା ପିଟି ଭାବନି ହେବା, ବୁଝିନ? ହେ ବାସନ୍ତୀକେ ଧନ ଦୁଇ ତିନି ଜଣ। ଆଚ୍ଛା, ସନୁ। ଏ, ଆନିଆ। ସରକାର। ଇମାନଙ୍କୁ କହିଲେ ସରକାର, ମୋର୍ ନାଁରେ କେତେ ଇନାମ ରଖିଛେ ରେ। ସରକାର। ହଁ, 2 ଟଙ୍କିଟେ ରଖିଛେ ସରକାର। ଓମା ଆଜ୍ଞା, ଓମା ମୋର୍ ଇଜତର କଥା ଏ, ଏତ୍କି ନୁ ଶୁଣୁଛ, ଲାଖ ବାଟେ କହ, ଲାଖ। ହଁ। 5 ଲାଖ। ହଁ, ଓମା। 2 ଗିଲାସ ଚାଉଲ। ହଁ। ଅଣ୍ଡା ଗୁଟେ। ଅଣ୍ଡା, ଅଣ୍ଡା, ବଢ଼ାବ ଅଣ୍ଡା। ବିଡ଼ିଟେ। ଆରୁ ତୁମର ସେ ଶାଲିର ହଲ୍ଦି କିନା। ହଁ, ଆଜ୍ଞା। ଆର୍ ସରକାର, ମୁଇଁ ସବୁ ବିକି ଦେଇଛି ସରକାର। ହଁ, କେତେ ନା ବିଶ୍ୱାସ ତମ ପୁରା ହଟିଗଲା ବୋ। ସରକାର। ହଁ। ନୂଆ ବରଷ ଲାଗି ରଙ୍ଗମଞ୍ଚ ଟିକେ ଖାଲି ଖାଲି ଲାଗୁଛେ, କେନ୍ତା କର୍ମା? ନଚାଟେ ହେବା ତ? ନଚ ଇନ ନାଚବା। ବସନ୍ତର ଆଙ୍ଗଣି ଆନେ ବସନ୍ତୀ ନାଚବା। ବସନ୍ତ! ଏ କୁକୁର ମାଂସ ନାଚବ। ତୁ ନାଚବ। ହଁ, ଡଣବାଟି ନିକେ ଗଲେ ଟଙ୍କାଟେ ଦଉଛନ୍, ଆଉ ଇନୁ 3.5 ଟଙ୍କା ଦେମି ବୋଲୁଛନ୍, ନା ନାଚେ ବୁଆରି। ସେକ୍ସି ସଜନୀ, ପ୍ରେମ ଦିୱାନୀ, ଏ, ସେକ୍ସି ସଜନୀ, ଓହୋ, ପ୍ରେମ ଦିୱାନୀ, ଉଦିଆ ଜହ୍ନ, ଉଦିଆ ଜହ୍ନ। ଜୁଆନ ପିଲା ଦେଖି ଦେଉଛ ଚହରା ବିକୁଛ ବନ। ଏ, ଜୁଆନ ପିଲା ଦେଖି ଦେଉଛ ଚହରା ବିକୁଛ ବନ। ହଏ ଗୋ ଧନ, ତୁମର ଛନ ଛନ ମନ, ଯାହାକେ ଦେଖିଲେ କର ତାହାକେ ମନ। ଇଟା ତୁମର ଚଲନ, ଇଟା ତୁମର ଚଲନ। ଦିଲ ଦେଇ ଦେଇ ବୁଡ଼ାଲନ ଗତି ବୁହି ହେଲନ। ହଁ, ଇରେ ସେ ବାସନ୍ତୀକେ ଚୁରେଇଲା ପିଲା କାଲିଆ। ହଁ, ହେଲେ ମୁଇଁ ଦାରା ସିଂ ଆଜି ବୁଝି ପାରୁଛେ, ଅନୁତାପ କରି ପାରୁଛେ ଯେ କାଲିଆ ଭଲିଆ ପିଲା ଇ 2021ରେ ବିହା ହେଇକରି ଏତେ ଖୁସିରେ ରହେବା, ଫେର୍ ମତେ ସମ୍ମାନ ଦେବା ବୋଲି ମୁଇଁ ଭାବି ନାଇଁ ଥାଇ ବୋ। ଇଟା ବଡ଼େ କଥାଟେ। ବଡ଼ କଥାଟେ କି ନାଇଁ? କେନ୍ତା ଶ୍ୟାମ? ହଁ, ଏକ୍ଚୁଆଲି ବହୁତ ଭଲ, ବହୁତ ଭଲ। ଭଲ କଥା କି ନାଇଁ? ସୁଧରି ଯିବାଟା ବହୁତ ଭଲ। ହେଁ? ବାସନ୍ତୀ, ଇଟା ଆମର୍ 2021 ପହଲା ନୂଆ ବରଷ ଆଏ ବୋ। ମତେ ବଡ଼ା ଖୁସ୍ ଲାଗୁଛେ ବୋ, ଆଜି ତୋର୍ ସାଥେ ମନ୍ଦିର୍ ଆଇଛେଁ, ବୁଝଲୁ? ବୁଝଲୁ, ଆଜି ନୂଆ ବରଷରେ ମୁଇଁ କାଣା କରମି ବୋଲି ଭାବିଛେଁ ଜାନିଛୁ? ଆରେ ଉପରପଡ଼ା ତଲିପଡ଼ାରେ ନାଇଁ କେଁ, ଅନାଥ ଛୁଆମାନେ ଆଜି ଆଉଛନ୍, ଗରିବ ଲୋକ୍ ଆଉଛନ୍, ମୁଇଁ ବି ଦାନ ଦେମି ବୋ, ବୁଝଲୁ କି ନି? କେନ୍ତା ହେବା କହ ତ? ବଢ଼ିଆ ହେବା, ବଢ଼ିଆ ସୋଚ୍ ରଖିଛ। ତୁମେ ମୋର୍ ଲାଗି କେତେ ବଦଲି ଗଲନ ଦେଖ ତ। କେତେ ବଢ଼ିଆ ଭାବୁଛ ବୋ। ମୋର୍ ଲାଗି ତୁମେ କେତେ ବଦଲି ଗଲ ଦେଖ ତ। ସେ ଗୋବରକେ ବି ଛାଡ଼ିଦେଲ। ସବୁ ଖରାପ କାମ ତାର୍ ମାନେ ଛାଡ଼ିଦେଲନ ନା? ଇଟା ସବୁ ତୋର୍ ଲାଗି ରେ ପାଗଲି। କେତେ ସୁଧରି ଗଲନ ମୋର୍ ଲାଗି। ଆରେ ପାଗଲି, ତୁଇ ତୋର୍ ଛୁଆ ଦିନର୍ ସଉକ୍ ଯେନ୍ଟା କି ଦଣ୍ଡ ପାର୍ଟିରେ ନାଚୁଥିଲୁ, ସେଟା ଛାଡ଼ି ଦେଇ ପାରଲୁ। ଆରେ ଇ ମାମୁଲି ଗୋବରକେ ମାନେ ଛାଡ଼ି ପାରେ ତୋର୍ ଲାଗି? ତୋର୍ ଲାଗି ସବୁ କିଛି ଛାଡ଼ିଦେମି, ବୁଝଲୁ? ତୋର୍ ଲାଗି ସବୁ କିଛି କରିପାରମି, ବୁଝଲୁ? ଆଜି ମତେ ବଡ଼ା ଖୁସ୍ ଲାଗୁଛେ, ନୂଆ ବରଷ, ନୂଆ ବରଷ ବାଗି ଲାଗୁଛେ ବୁଆ। ଚାଲ୍, ଚାଲ୍, ଉପରପଡ଼ା ତଲିପଡ଼ା ଯିବାର ଅଛେ ମୋର୍। ଚାଲ୍ ଯିମା, ଚାଲ୍। ଜାନିଛ, ତୁମେ ସେ ବସନ୍ତ ଥିଲା ନା? ହଁ, ସେ ହଁ। ବସନ୍ତକେ ମୁଇଁ ଇନକେ ଆସବାର୍ ଲାଗି କେତେ କହିଥିଲି ଯେ, ଲେକିନ୍ କାଁ କରବ କହ, ପଇସା ନାଇନ ବଲେ ଯେ ମୁଇଁ କିନି ଦଣ୍ଡ ନାଚି ଯାଇକରି ପଇସା ଜମା କରିଥିଲି। ସେ ଦିନେ କହେଲି ଯେ ଯିମା, ମୁଇଁ ପଇସା ରଖିଛେ ବୋଲି କହେଲି ଯେ, କାଇଁ ଯେ ପଇସା ଆନ୍ ବଏଲା, ସବୁ ମଦ ପିଇନେଲା। ଆଉ ମତେ ରେସ୍ ପିଟେ ଜାନିଛୁ। ଓହୋ ହୋ, ହେ ମଦୁଆ ବସନ୍ତ। ଆଜ୍ ତକ୍ ବି ପରା ମାର୍ ଖାଏସି ଗୋବରନୁ, ବୁଝଲ? କାଣା କହେମି ତମକେ ଆଉ? ହେନ୍ତା ଠିକ୍ କଲ, ମତେ ଧରି କରି ପଲେଇ ଆସ୍ଲ ଯେ ବୁଆ। କାଁ କର୍ମା? ମତେ ବି ଘରେ କେତେ ପିଟୁଥିଲା। କେନ୍ତା କରି ନାଇଁ ଆନତି, ସୁନ୍ଦରୀଟେ ବୁଆ, ଦଣ୍ଡ ନାଚୁଥିଲୁ। କେନ୍ତା ଡାନ୍ସ କଲୁ ଯେ ମୁଇଁ ଦେଖିକିରି ବୁଆ, ଗୋ ହେଇଗଲି, ବୁଝଲୁ? ଦୁଃଖୀ ରଙ୍କର୍ ସବୁର ସେବା କରୁଛେ। ଆମେ ଯେ ଚିହ୍ନି ନାଇଁ ପାରୁଥାଇ, ଇଟା ସେ କାଲିଆ। ଇଟା ସେ କାଲିଆ। ବୁଝଲ? ଆମେ ଯେ ପଚରଉ। ହଁ, ଏବେ ଯେ ଆରାମ ସେ। ତୁଇ କେଡ଼େ ଖରାପିଆ ଥିଲୁ ଯେ ଦେଇ ଦେଇଥିଲୁ ପିଲାଟାକେ ଦେଖ ତ। ଏ ବା, ମୁଇଁ ଆଜି ମୋର୍ ଭୁଲ ବୁଝି ପାରିଲି ରେ। ବୁଝିଲ ଲଲିତ? ହଁ। ଆଜି ମୁଇଁ ବୁଝି ପାରୁଛି। ଆମର ସମସ୍ତଙ୍କର ଆଶୀର୍ବାଦ ଥାଉ ଆର୍ କାଲିଆ ସବୁବେଳେ ଖୁସ୍ ରହୁ। ଖୁସ୍ ରହୁ, ଖୁସ୍ ରହୁ, ଖୁସ୍ ରହୁ।